ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ୱେଲକମ୍ କରୁଛେଁ। ଆର୍ ଛୋଟିଆଟେ ଭ୍ଲଗ୍ ଭିଡ଼ିଓ ଯେନ୍ଟାକି 20 ମିନିଟ୍ର ହେଇଛେ, ସେ ଭିଡ଼ିଓଟାକେ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଚାଲନ୍ ଫିର୍ ବେଶୀ ବକର ବକର ନାଇଁ କରେନା, ଆରୁ ଚାଲ କ୍ରିମ୍ ପାଉଡର୍ ଟିକେ ଲଗେଇ ହେଇ ପକାସି, ତାପରେ ଆଜିର୍ ଭିଡ଼ିଓଟା ଷ୍ଟାର୍ଟ କରମି, ହେ କି ନି? ପହଲା ତ ମଖା ଘଷା ବହୁତ ଜରୁରୀ ଅଛେ, କାରଣ ମୁହଁ ଯଦି ଟିକେ ଭଲ୍ ନାଇଁ ଦିଶୁଥିବା ନି, ଲୋକ୍ ଭିଡ଼ିଓ ବି ନାଇଁ ଦେଖନ୍, ଆରୁ ଅଧା ରାସ୍ତାରୁ ପଲେଇ ଯିବେ ଛାଡ଼ି କରି ଭିଡ଼ିଓକେ। ହେଥିର୍ ଲାଗି କିନି ପହଲା ମୁହଁରେ ମେକଅପ୍ ଟିକେ ଲଗାବାର ବହୁତ ଜରୁରୀ ଅଛେ। ତ ପାଠ୍ ପଢ଼ା ଛାଡ଼ି କରି ଇ ଯେନ୍ ମେକଅପ୍ କରା ଉପରେ ଧ୍ୟାନ ଯାଉଛେ ନାଇଁ କେଁ, ସେଇଟା ଫେର୍ ଦିନେ ନା ଦିନେ ପସ୍ତାବାକେ ପଡ଼ବା ହିଁ ପଡ଼ବା। ତ କୋଇ ନାଇଁ ଜାଣା ହେବା ଦେଖାଯିବା, ମୁଇଁ ହେନ୍ତା ଭାବସିଁ ନା ଜାନିଛ କିନି। ଆର୍ କିଏନ ସବୁବେଲେ ଟେନସନ୍ ଗୁଟେ ନଉଥିବ ନି କେଁ? ତ ଚାଲ ଫିର୍ ଆଏଜ୍ କାଣା ଟିକେ ବନାମା, ଆରୁ ଭୋକ୍ ଲାଗଲା ନା ଭାଇ, ଚାହା ଟିକେ ପିମା ନି କେଁ? ତ ବସ୍ ଆସିଗନି ରନ୍ଧା ଘରକେ। ଆର୍ ଚାହା କିଏ ବନେଇଥିଲା ରେ ଇଟା ମତେ ତ ଜଣା ହିଁ ନାଇଁ, କିଏ ଚାହା ବନେଇ କରି ପିଇ ଦେଇଛେ ଅଲରେଡ଼ି, ତ ଦେବ୍ ହେଇଥାଇ ପାରନି। ତ ସେଥିର୍ ଲାଗି ଇଟା ପହେଲା ତ ସବୁକେ ପୁଛାପୁଛି କରମି। ମତେ କିନି ଜଣେ କମେଣ୍ଟ କରିଥିଲେ, ଦିଦି ଆରୁ ବଜାର ଆରମ୍ଭ କରବାର୍ ଲାଗି ଦେବ୍ କେ କହ ନା ବୋଲିକରି। ତ ଏକ୍ଚୁଆଲି ସତ୍ କଥା, ଘରେ ବସିକରି ଖାଇଲେ ତ ନଦୀର୍ ବାଏଲ୍ ବି ସରସି, ଆର୍ କାମ୍ ନାଇଁ କରବ ବେଲେ ଜୀବନ ନାଇଁ କଟେ। ଆର୍ ଇ ଯୁଗ୍ ଏନ୍ତା ଗୁଟେ ଯୁଗ୍ ଯେ କିନି କାମ୍ ଯଦି ଦିନେ ବି ନାଇଁ କରବ, ଆର ଦିନେ ତମକେ ଖାଇବାର୍ ଲାଗି ଦାନା ବି ନାଇଁ ମିଲେ। ତ ହେନ୍ତା ପ୍ରକାରର କଥା। ଆର୍ ଆମେ ତ ଜାନିଛନ୍, ଆମର୍ ସବୁ ଜିନିଷଟା ଏ ବିଜନେସ୍ ଉପରେ ହିଁ ଠେକିଛେ। ତ ହେଥିର୍ ଲାଗି କିନି ଇଟା ବମ୍ବେ ଯାଇଥିଲେ, ବହୁତ ପଇସା ଲସ୍ ହେଇଗଲା ଆମର୍, ବହୁତ ପଇସା ଡୁବେଇ ଦେଇଛନ୍, ଜାନିଛ କିନି। ମାନେ ଏକରେ ତ ପହେଲା ପଢ଼ାପୁଢ଼ି କିଛି ନାଇଁ କରବାର୍, ତ ସେଥିର୍ ଲାଗି ହିସାବ୍ କିତାବ୍ କିଛି ଭଲ୍ କରି ଜାନନ୍ ନାଇଁ। ତ ଆଗେ ଜାଣା ହଉଥିଲା, ମୁଇଁ ହିସାବ୍ ପତର୍ କରିଦଉଥିନି, ମୁଇଁ ସବୁ ଜିନିଷଟା ହ୍ୟାଣ୍ଡେଲ୍ କରିଦଉଥିନି, ସେମାନେ ଖାଲି ସାମାନ ବିକୁଥିଲେ। ତ ଫେର୍ ଲାଷ୍ଟକେ ଯାଇକରି କିନି ସେମାନେ ମୋର୍ ଉପରେ ବିଶ୍ୱାସ ନାଇଁ କଲେ। ବିଶ୍ୱାସ ନାଇଁ କଲା ପରେ ଇ ସବୁ ଜିନିଷ୍ ଘଟଲା। ତ ମୁଇଁ ହେତି କାଁ କରିପାରମି କହ? ମୁଇଁ କିଛି କରି ନାଇଁ ପାରେ। ତ ବଜାର ଯେନ୍ ନାଇଁ କେଁ, ଆଏଜ୍ କିନି ବଜାର ଯିମି ବୋଲୁଥିଲେ, ଲେକିନ୍ 8 ବଜା ତକ୍ ତ ଘରେ ଥିଲେ, ଚାହା ବନେଇ କରି ବି ପିଇଲେ। ବାକି ମୁଇଁ ତ ଜାନି ବି ନାଇଁ ଯେ କାହିଁ ଯାଇଛନ୍। ତ ଫୋନ୍ କଲେ ତ ହେନ୍ତା ବି ଫୋନ୍ ନାଇଁ ଉଠାଅନ୍, ତ ମୁଇଁ ଫୋନ୍ ନାଇଁ କରବାର୍, କାହିଁ ଗୁଟେ ଯାଇଥିବେ ବୋଲିକରି। ଲେକିନ୍ ଲାଷ୍ଟରେ ଯେତେବେଲେ ଜାନଲି ଯେ କିନି ସେମାନେ ଯାଇଥିଲେ କିନି ବଜାର ବୋଲିକରି, ତ ଇନ କିନି ମୁଇଁ ପାସ୍ତା ଟିକେ ବନେଇ ପକଉଛେଁ। ଆର୍ ପାସ୍ତା ହିଆଡ଼େ ସିଝି ଗଲା ନା, ସିଝି ଗଲା ପରେ କିନି ଇନ ପାତଲ୍ ଘଣ୍ଟା, ଉଇଲ୍ ଆରୁ କୁବି ଟିକେ, ମିର୍ଚା, ଅଦା, ଯାହା ଯାହା ବି ନେଇକେ ପାସ୍ତାରେ ଲାଗ୍ସି, ସେ ସବୁ ଜିନିଷ୍ ମୁଇଁ ବାହାର୍ କରି ସାରିଛେଁ ଅଲରେଡ଼ି। ଆର୍ ଇନ ପାସ୍ତା ବି ମୋର୍ ସିଝି ଗଲା ନା, ସେଟାକେ କଚା ପାଏନ୍ ଟିକେ ଦେଇକରି ଧୁଇଦେମି, ଯେନୁ କି ଇଟା ମାନେ ନାଇଁ ଲଟକିବା ନା ନିଜର୍ ନିଜର୍ ଭିତରେ। ଅଳ୍ପ ଟିକେ ପାସ୍ତା ଥିଲା, ତ ମୁଇଁ ଭାବଲି ବନେଇ ଦେସି। ଆର୍ ହେନ୍ତା ବି ଆମର୍ ଗାଁ ତ ଯିମୁ ନା ଆଏଜ୍ କାଲ୍ ହେନ୍ତା ବେଲେ ଆସ୍ନୁ, ମୁଇଁ ହେଥିର୍ ଲାଗି ଆସ୍ନି ଯେ କିନି ଘରର୍ କାମ୍ ଟିକେ ଅଛେ, ସେଟା ସାରିଦେମି ଆର୍ ଆସ୍ମି ବୋଲିକରି ଏଖା ଘରୁ ଆସ୍ନି, ନାଇଁ ହେଲେ ତ ହେନ ରହିଯାଇଥିତି। ଆର୍ ଇନ ମତେ ମନ୍ ନାଇଁ ଲାଗବାର୍, କେଁଥିର୍ ଲାଗି ଜାନିଛନ୍? ଇନ କିନି ପଢ଼ାପୁଢ଼ି ଲାଗି ସୁବିଧା ନାଇଁ ହେଇପାରୁଛେ। ଦେବ୍ କିନି ମତେ କହେଲେ ଘରକେ ଗଲେ ସବୁ କାମ୍ କବାର୍ ମୁଇଁ କରିଦେମି ବୋଲିକରି, ଲେକିନ୍ ମତେ କିନି କିଛିଥି ଗୁଟେ ବି ହେଲ୍ପ ନାଇଁ କରବାର୍। ଆଘ କିନି ଯାହା ହେଲେ ବି ହେଲ୍ପ କରୁଥିଲେ, କିଛି ନା କିଛି ଗୁଟେ କାମ୍ କରିଦଉଥିଲେ, କି ତୁନ୍ ଟିକେ ରାନ୍ଧି ଦିଅ ବେଲେ ରାନ୍ଧି ଦଉଥିଲେ, କି କିଛି ଗୁଟେ କରି ବି ଦଉଥିଲେ। ଲେକିନ୍ ଏବେ କିନି କିଛି ବି ନାଇଁ କରିଦେବାର୍। ହେଥିର୍ ଲାଗି କିନି ମୁଇଁ ଯିମି ନା, ଯିମି ନା ହଉଛେଁ ବଲ ତ। ଇନ ପିଆଜ୍ କେ ଆର୍ ପାତଲ୍ ଘଣ୍ଟା କରି ଭାଜି ଦେନି, ପେଷ୍ଟ ବନାମି ସେଥିର୍ ଲାଗି। ଏନ୍ତା କରି ବନାଲେ ନିକେ ମତେ ଭଲ୍ ଲାଗ୍ସି, ଆରୁ ନାଇଁ ହେଲେ କିନି ଭଲ୍ ନାଇଁ ଲାଗେ। ଆର୍ ଆଇ ଅଂଶିକା ବି ନାଇଁ ଖାନ୍। ଥରେ କିନି ମୁଇଁ ନର୍ମାଲି ପିଆଜ୍ କେ ଆର୍ ପାତଲ୍ ଘଣ୍ଟା କେ ଭାଜିନି ଆର୍ ବନେଇଥିନି ଜାନିଛ। ତ ଦୁଇଟା ଭିତରୁ କେନ୍ ବି ନାଇଁ ଖାଏ ଆର୍ ମତେ ବି ସକ୍ କେ ନେଇଗଲା, ସବ୍ ପାସ୍ତା କେ ନେଇ କରିକିନି ପାଏନ୍ ସାଲେ ଗଦାବାକେ ପଡ଼ଲା ହେ। ତ ହେଥିର୍ ଲାଗି ଆର୍ ପତର୍ କୁବି ନାଇଁ ଦେନି, ଫୁଲ୍ କୁବି ଥିଲା, ତ ଫୁଲ୍ କୁବି ଫ୍ରେଶଟା ଥିଲା। ତ କାଲି ଆମେ ଆନିଥିନୁ, ଖେତ୍ କେ ଖାଇ ଯାଇଥିନୁ କିନି, ତ ସେ ଆଡ଼ୁ ଆନିଥିନୁ, ତ ଏନ୍ତା ଫୁଲ୍ କୁବି ଗୁଟେ। ତ ସେ ଫୁଲ୍ କୁବିକେ କାଟ୍ଲି ଆରୁ ପତର୍ କୁବି ଥିଲା ବଲ ତ ପତର୍ କୁବି କେ ନାଇଁ କଲି ଇନ। ତାପରେ ଫୁଲ୍ କୁବି, ଏଇ ବୁଆ, ହେଟା କାଣା କରିଛେ ରେ ସିଆଡ଼େ ମୋର୍ ଟୁକିଲ? କାଏଁଟା ପକେଇଛେ, ହେଥିର୍ ଲାଗି ଏଖା ଉଜଉଛେ, ହେଁ, ନାଇଁ ହେଲେ ହେ କେନ ଉଜାବା ବୋଲଛ। ତ ବସ୍ ସେଟା ଥିଲା କଥା। ଆର୍ କାଲି ତ ମହାଶିବରାତ୍ରି ଥିଲା ନି, ତ ଆଏଜ୍ ସରିଗଲା ନା ଶିବରାତ୍ରି ବଲ ତ। ଆରୁ ଆମର୍ ଖେତ୍ରେ କିନି ଆଗ 3 ଦିନ୍ ହଉଥିଲା, ଏବେ ନାଇଁ ହେବାର୍ ନା। ତ ହେଟା ଶାଗ୍ ତୁନ୍ ବଚି ଯାଇଥିଲା, ତ ପତର୍ କୁବି, ସରି, ଫୁଲ୍ କୁବି ଗୁଟେ ଏଟା ମୁଇଁ ଆନି ପକେଇଥିଲି। ଆମେ ଟୁକିଲ୍ ମାନଙ୍କର୍ ଲାଇଫ୍ କିନି ଏତେ ସହଜ୍ ନାଇଁ ସେ, ଜାନିଛ କିନି। ଆରୁ ଆମେ ଯାହା ବି କର୍ମୁ କିନି ପହେଲା ଘର୍ ହିଁ ସମ୍କଲାମୁ, ଜାନିଛ। ମାନେ ଆମେ ଯାହା ବି ପଢ଼ିଥିମୁ, ଯାହା ବି ଶିଖିଥିମୁ, ସେଟା କିନି କିଛି କାମ୍ ନାଇଁ ଦିଏ, ଯେତେବେଲେ ଘର୍ ସକଲିବାର୍ ଆର୍ ଛୁଆ ସକଲିବାର୍ କଥା ଆଏସି ନେଇକେଁ, ସେ ସବୁ ଜିନିଷ୍ କିନି ମୁଡ୍ ଉପରୁ ପଲାସି। ପହେଲା ଜିନିଷ୍ ଆମେ ଇଟା ହିଁ କରସୁଁ, ଘର୍ ସକଲିସୁଁ, ଜାନିଛ। ଆମେ ଯାହା ବି କରୁଁ, ଇଟା ଯଦି ଇ ଜାଗାରେ ଯଦି ଅଲଗା କିଏ ହେଇତା ନାଇଁ କେଁ, ଗୁଟେ ଛୁଆ ହେଇଥିତା କି ଗୁଟେ ଟୁକିଲ୍ ହେଇଥିତା କି ଗୁଟେ ପିଲା ହେଇଥିତା କି ମାନେ ଗୁଟେ ବର ବି, କାହାର ହଜବେଣ୍ଡ ବି ହେଇଥିତା ବେଲେ କିନି ସେ ବସ୍ ଗୁଟେ ହିଁ ଜିନିଷ୍ କରତା। ଲେକିନ୍ ମତେ ଦେଖ ଯେ କାଣା କହେମି ମୁଇଁ ଆରୁ। ତ ପହେଲା ଘର୍ କେ ସକଲିବ, ତାପରେ ଯାଇକରି ନିଜ୍ କେ ଟାଇମ୍ ଦବ। ତ ମତେ ଜଣେ ପଚରୁଥିଲେ, ତମର୍ ହ୍ୟାଣ୍ଡ ରାଇଟିଂ ଟିକେ ଦେଖାବ କେନ୍ତା ହେସି ଯେ ବୋଲିକରି। ତ ମୋର୍ ହ୍ୟାଣ୍ଡ ରାଇଟିଂ କିନି ହେତେ ଭଲ୍ ତ ନାଇଁ ହୁଏ, ଆରୁ ମୁଇଁ ନାଇଁ କହେ ଯେ ବହୁତ ଭଲ୍ ହେସି ବୋଲି, କାରଣ ମୋର୍ ପଢ଼ାର୍ କଥା ଆର୍ ମୁଇଁ ନାଇଁ କହେଲେ ଚଲେ। ଫେର୍ ମତେ ପଚରାବେ, ତମେ ହେନ୍ତା ହେଲେ +2 କେନ୍ତା ପଢୁଛ, ତମେ କେନ୍ତା ଫେର୍ ମେଟ୍ରିକ୍ କେନ୍ତା ନାଇଁ ପଢ଼ଲ, ମାନେ ଏନ୍ତା ଦୁନିଆ ଯାକର କ୍ୱେଶ୍ଚିନ୍ ଆସ୍ବା। ତ ମୋର୍ ହ୍ୟାଣ୍ଡ ରାଇଟିଂ କିନି ବହୁତ ଖରାପ୍ ହେସି, ସତ୍ କହେବାକେ ଗଲେ। ମାନେ ଗୁଟେ 5 କ୍ଲାସ୍‌ର ଛୁଆର ହ୍ୟାଣ୍ଡ ରାଇଟିଂ ଯେନ୍ତା ଥିସି କିନି, ମୋର୍ ହ୍ୟାଣ୍ଡ ରାଇଟିଂ ହେନ୍ତା ହେସି। ମୁଇଁ କିନି ଆରାମସେ ଲେଖ୍ମି ବେଲେ ଟିକେ ଭଲ୍ ହେସି ବଲ ତ, ଟିକେ ସଜେଇ କରି ଲେଖ୍ସି। ଆର୍ ହର୍ବର୍ ହେମି ବେଲେ ପୁରା ଘାରି ନେସି ନା, ସିଧା ପଚପଚା ପଚପଚା କରେ। ଆର୍ ଓଡ଼ିଆର କଥା ତ ନାଇଁ କହ, ମାନେ ପୁରା ସିଧା ସିଧା ପଲାସି ଜାନିଛ କିନି। ତ ହେନ୍ତା ହି ହେସି। ଆର୍ କାଏଁଟା ଦେଖାମି, ହେଟା ଦେଖାବାର୍ ଲାଗି କିଛି ହେ ନାଇଁ ନା। ଲେକିନ୍ କିନି ଏକ୍ଜାମ୍‌ରେ କିନି ବହୁତ ହି ଖରାପ୍ ହେସି। ଆମେ ଖାତାରେ ଲେଖ୍ମୁ ପଛେ ଅଲଗା ହେସି, ଆର୍ ଏକ୍ଜାମ୍‌ରେ ଟିକେ ହର୍ବର୍ ହେଇକରି ଟିକେ ଲେଖ୍ବାର୍ ପଡ଼୍ସି କିନି, ତ ଜଲ୍ଦି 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 ଜଲ୍ଦି, ତ ହେଥିର୍ଲାଗି ବହୁତ ଖରାପ୍ ହେସି ମୋର୍ ତ। ଆର୍ ବହୁତ ଖରାପ୍ ମୋର୍ ତ ହ୍ୟାଣ୍ଡ ରାଇଟିଂ ପୁରା ଏତେ କେଚକେଚା ହେସି ଯେ ମୁଇଁ କାଣା କହେମି। ତ ହେଥିର୍ ଲାଗି ତ ବସ୍ ଇନ ପାସ୍ତା ହେଇଗଲା ରେଡି। ତାପରେ ଆମେ ଖାଇ ପକାଲୁ। ଆଉ ଅଂଶିକାକେ ଦେଲି, ମୁଇଁ ବି ଖାଇଲି। ତାପରେ ଘର୍ ସକଲା ବଟଲା କାମ୍ ଦେଖୁଛ କିନି, ମୋର୍ କବାରରୁ ହିଁ ମତେ ଫୁରସତ୍ ନାଇଁ। ମୁଇଁ କାଏଁ କର୍ମି, ମାନେ ମୋର୍ କିସ୍ମତ୍‌ରେ ହିଁ ଲେଖା ହେଇଛେ ଇଟା ବାଗି ଲାଗୁଛେ। ଚଉକିରେ ଗଦା ହେଇଛେ ଜାନିଛ କିନି ସବୁ। କାଲିର୍ ଅଧା ଚହତିନି, ଆଏଜ୍ ଫେର୍ ଅଧାକେ ମତେ ଚହତିବାକେ ପଡ଼ବା। ସବୁ କାମ୍ ସାରଲେ ତ ଫେର୍ ଯାଇପାରମି, ନାଇଁ ହେଲେ କେନ୍ତା କରି ଫେର୍ ଯିମି କହ? ତ ମୁଇଁ ଘରେ ନାଇଁ ଥିଲି ବେଲକେ କିନି ଦେବ୍ ଖାଲି ଘରକେ ଟିକେ ବନ୍ଧେଇ ଦେଇଥିଲେ। ଆର୍ କିନି ମତେ ଫୋନ୍ କରି କରି କାଁ ବେଲେ, ମାନେ କପଡ଼ା ଲତା ହେଇ ଜାଗାତି ପଡ଼ିଛେ, ଯେନ୍ ଜାଗାର୍ ଜିନିଷ୍ ସେ ଜାଗାତି ପଡ଼ିଛେ। ବସ୍ ଖାଲି କିନି ଖୁରିଗିନା ଟିକେ ଧୁଇ ଦେଇଥିଲେ ବଲ ତ, ଖୁରିଗିନା ଟିକେ ଧୁଇ ଦେଇଥିଲେ ଆର୍ ଘରକେ ଟିକେ ବନ୍ଧେଇ ଦେଇଥିଲେ ଯେ କିନି ଏତ୍କି ସୁନେଇଛନ୍ ଯେ କାଣା କହେମି। ହଁ, ଘର୍ ଦୁଆର୍ କେ ଏନ୍ତା ବତରେ କେଚକେଚା କରି କରି ଯାଇଛୁ ଯେ ଇଟା କେନ୍ ସକଲି ବା, ସକଲି କରି ଯାଇନି ହେଲା। ମାନେ ମୁଇଁ ଗୁଟେ ମଣିଷ୍, ଏକ୍ଜାମ୍ ଥିଲା ସେଦିନ, ମୁଇଁ କାଁ କାଣା କି ସକଲି ତିଆର୍ ଯେ ଏତି କହନୁ। ତ ଇଟା ତୁନ୍ ଶାଗ୍ ଦୁରା ଆନିଥିଲି କିନି, ତ ଇଟା ମନକେ ସବୁ ଫ୍ରିଜରେ ରଖି ଦଉଛେଁ। ପାତଲଘଣ୍ଟା, ଆଲୁ, ତାପରେ ତମର କୁବି, ଇଟା ମାନେ ସବୁ ଆନିଥିଲି, ତ ଇଟା ମାନକେ ସବୁ ଫ୍ରିଜରେ ରଖିଦେଲି। ତାପରେ ଚହତା ଚୁହୁତି କରମି ସେ ଆଡ଼କେ। ସବୁ ଯେ ନୂଆ ନୂଆଟା ମାନେ ଅଛେ ନାଇଁ କେଁ, ସେଟା ମାନେ ଚହତି କରି ରଖିଦେଇଥିସି। ପଛେ ଯାଇକରି ମୁଇଁ ଏକ୍ଜାମ୍ ସରିଲେ ଯେତେବେଲେ ଆସ୍ମି ନାଇଁ କେଁ, ହେତେବେଲକେ ଯାଇକରି ମୁଇଁ ସବୁକେ ସଫା ସୁତରା କରମି ଆର୍ ଫେର୍ ଥରେ ଚହତି ଚହତି ରଖମି। ଆର୍ ମତେ ନାଇଁ ହେଲେ କିନି ଭଲ୍ ନାଇଁ ଲାଗେ, ଅବସ୍ଥା ହେଇକରି ଥିଲେ କିନି କାହାକେ ଭଲ୍ ଲାଗ୍ସି କହ? ତ ହେଇଟା ଆରୁ ଲେକିନ୍ ରିଅଲ୍ ଲାଇଫ୍ ଆର୍ ବହି ଯେନ୍ ଆମେ ପଢ଼ୁଛୁଁ, ଯେନ୍ ପଢ଼ା ଲାଇଫ୍ କିନି ଦୁଇଟା ଯାକ ପୁରା ଅଲଗା ନା। ଇଟାର୍ ସେଟାର୍ ସଙ୍ଗେ ମତଲବ୍ ଥିସି ନା ସେଟାର୍ ଇଟା ସଙ୍ଗେ ମତଲବ୍ ଥିସି। ଦୁଇଟା ଜିନିଷ୍ ଅଲଗା ଅଲଗା ଜିନିଷ୍ ଏ, ଦୁଇଟା ଜିନିଷ୍କେ ଅଲଗା ଅଲଗା ହିଁ ଶିଖବାର୍ ପଡ଼୍ସି। ଯେତେବେଲେ ମୁଇଁ ଗୁଟେ ହାଉସ୍ ୱାଇଫ୍ ହେଇକରି ପଢ଼ବାର୍ ଲାଗି ଚେଷ୍ଟା କରିଛେଁ, ସେତେବେଲକେ ଯାଇକରି ମୁଇଁ ସେ ଜିନିଷ୍ଟାକେ ବୁଝି ପାରୁଛେଁ ବଲ ତ। କାରଣ ଆମର୍ ପଢ଼ାରେ ଜାଣା ଥିସି, ଆମର୍ ରିଅଲ୍ ଲାଇଫ୍ରେ ସେଟା ନାଇଁ ଥାଏ, ଆମର୍ ଘରର୍ କାମ୍ କବାରେ ସେଟା ନାଇଁ ଥାଏ। ଆଉ ଯେନ୍ଟା ଆମର୍ ଘରର୍ କାମ୍ କବାରେ ଥିସି, ସେଟା ପଢ଼ାରେ କିଛି ମତଲବ୍ ନାଇଁ ଥାଏ। ଦୁଇଟା ଜିନିଷ୍ ପୁରା ଅଲଗା ଅଲଗା ଜିନିଷ୍ଟେ, ଜାନିଛ? ତ ବସ୍ ସେଟା ଥିଲା କଥା। ଆରୁ ମୁଇଁ କିନି ଯେତେବେଲେ 4 କି, ହଁ, 5 କ୍ଲାସ୍ର ଏକ୍ଜାମ୍ ନାଇଁ ଦେଇଥିଲି, ତ ସେତେବେଲକେ କିନି ମୋର୍ ବଡ଼ ନାନୀ ଲଭ୍ ମ୍ୟାରେଜ୍ କରିଥିଲା, ତ ଆମର୍ ପଢ଼ାପୁଢ଼ି ବନ୍ଦ କରିଦେଲେ। ତାପରେ ଆଏଜ୍ ଦିନେ କାଏଲ୍ ଦିନେ ଯିମି ତ ମତେ ଆଜ୍ଞା ମାନେ କାଁ ବଲବେ ଯେ ଝିଲି ଯେନ୍ ଦିନେ କିନି ସପନ୍ ଦେଖ୍ସି, ସେଦିନ ଏଖା ପଢ଼ି ଆଏସି, ନାଇଁ ହେଲେ ନାଇଁ ଆସେ। ତାର୍ ଆଗରୁ କିନି ମୁଇଁ ପଢ଼ାରେ ବହୁତ୍ ଭଲ୍ ଥିନି, ହେଁ। ତାପରେ 7 କ୍ଲାସ୍ ଟୋଟାଲି ପଢ଼ି ନାଇଁ ଗନି। ମତେ କିନି ଡର୍ ଲାଗେ ଯେ ଆଜ୍ଞା ବହୁତ୍ ପିଟନ୍ ସେତେବେଲେ। ତ ମୁଇଁ ଡରର୍ ମାରେ ପଢ଼ି ନାଇଁ ଗନି 7 କ୍ଲାସ୍। 8 କ୍ଲାସ୍ରେ କିଛି ବି ପଢ଼ା ନାଇଁ ହେଲା। 9 ଆର୍ 10th ମୁଇଁ ବିଲକୁଲ୍ ବି ନାଇଁ ଗନି, ମାନେ ଗୁଟେ ଦିନ୍ ବି ମୁଇଁ ନାଇଁ ପଢ଼ବାର୍। ହେଥିର୍ଲାଗି ମୁଇଁ କହେସି ମୁଇଁ 5 କ୍ଲାସ୍ ପଢ଼ିଛେଁ। ବସ୍ ଖାଲି ଏକ୍ଜାମ୍ ଦେଇ ଯାଇଥିଲି, ତ ଏକ୍ଜାମ୍ କିନି ବହୁତ୍ ଭଲ୍ ହେଇଥିଲା ବଲ ତ, କପି କରି କରି ନାଇଁ ସେ, ବହୁତ୍ ଭଲ୍ ହେଇଥିଲା। ବାକି ତ କାଣା କହେମି, ସେତେବେଲେ ମତେ କିନି ବହିକେ ଚିରି କରି ନେବାକେ ମତେ ବହୁତ୍ ଇଟା ଲାଗେ, ଜାନିଛ କିନି? ମାନେ ମୁଇଁ କାଏଁ ଯେ ବହିକେ ରଖି ନାଇଁ ଥିମି ଆରୁ ଚନା ଚରପେଟି ବିକି କରି କାଏଁ ଯେ ନାଇଁ ଖାଏମି, ଆରୁ ମୁଇଁ ଚିରି ଚିରି କାଏଁ ଯେ ନେମି, ଆରୁ ମୁଇଁ କପି କୁପା ହେନ୍ତା ଚିରି କରି ନାଇଁ ନଉଥିଲି, ହେଁ। ବାକି ବହୁତ୍ ଭଲ୍ ହେଇଥିଲା ଏକ୍ଜାମ୍, ବହୁତ୍ ଭଲ୍ ହେଇଥିଲା। ମେଟ୍ରିକ୍ ଏକ୍ଜାମ୍ ଦେଲି, ତାପରେ ଆମର୍ ଘରେ କିନି କହେଲି ଯେ ମୁଇଁ କଲେଜ୍ ଯିମି, ମୁଇଁ ପଢ଼ି ଯିମି। ତ ତାପରେ ମୋର୍ ବାପା କହେଲେ ଯେ ନାଇଁ କେଁ, ପଢ଼ି ଯାଇକରି କାଏଁ କରବୁ, ଘରେ ଥାଇକରି ଏକ୍ଜାମ୍ ଦେବୁ ହେନ୍ତା। ତ ମୁଇଁ କହେଲି ଯେ ଘରେ ଥାଇକରି ଏକ୍ଜାମ୍ ଦେଲେ ଭଲ୍ ନାଇଁ ଲାଗେ, ଆରୁ ମୁଇଁ କିଛି ବି ଜାନି ନାଇଁ ପାରବାର୍, କାରଣ ଏତ୍କି ଦୂର୍ ତକ୍ ପଢ଼ି ସାରନି ନା, ବାକି ମୁଇଁ କିଛି ନାଇଁ ଜାନବାର୍ ତାଲି ସେ ବାବଦରେ ବୋଲିକରି। ତ ଯାଇକରି ଯେନ୍ଟା ପଢ଼ବ ଆର୍ ନିଜେ ଯେନ୍ ବହିରେ ପଢ଼ବ ନିକେ, ଦୁଇଟା ଭିତରେ ବହୁତ୍ ଫର୍କ ଥିସି। ଏବେ ସିନା ନା ୟୁଟ୍ୟୁବ୍ ଅଛେ, ସ୍ମାର୍ଟଫୋନ୍ ଅଛେ ଯେ ବହିରେ ଯେନ୍ ମୋବାଇଲ୍ ମନ୍ଥି ପଢ଼ଉଛନ୍ ଯେ ଆମେ ପଢ଼ି ପକଉଛୁଁ, ଲେକିନ୍ ସେତେବେଲେ ସେ ସବୁ ଜିନିଷ୍ ତ ନାଇଁ ଥିଲା। ତାପରେ ମୁଇଁ ପଢ଼ାପୁଢ଼ି ନାଇଁ କରେ ବିଲକୁଲ ବି ନି। ତାପରେ ଯେତେବେଲେ ସେକେଣ୍ଡ ଇୟର୍ ପଢ଼ୁଥିନି, ମୋର୍ ବାପା କହେଲେ ଯେ ଫାଷ୍ଟ, ତତେ ତ କଲେଜ୍ ବେଲକେ ତୋକେ ଯେନ ଲେଖେଇଦେମି ବୋଲି ତୁଇ ପଢ଼ମି ବୋଲୁଥିଲୁ, ସେନ ତ ନାଇଁ ଲେଖେଇଦେନି। ଇଥର ତତେ କିନି ତୁଇ ଯଦି ପାସ୍ କରବୁ ବେଲେ ମୁଇଁ ତତେ ଲାପଟପ୍ ଗୁଟେ ଘିନିଦେମି। ତ ମୁଇଁ ଜାନିଛେଁ ଇଟା ତ ଠକ କଥା, ଆଗେ ଗୁଟେ ଲୋକ୍ ଯଦି ଠକି ସାରିଛେ ବେଲେ ପଛେ ବି ଠକିବେ ହିଁ ଠକବେ। ତାପରେ ହଁ, ଯାହା ହେଇଯାଉ ଏକ୍ଜାମ୍ ଗୁଟେ ଦେଇଦେମି ବେନି। ଏକ୍ଜାମ୍ ଦେବା ଟାଇମ୍ ଠିକ୍ ଆସୁ ଆସୁ କେ କିନି ଆମର୍ ଦେବ୍ର ଯେନ୍ ମହାଭାରତ ହେଲା ଯେ କିନି, ତାପରେ ଆମର୍ ତ ଲଭ୍ ମ୍ୟାରେଜ୍ ହେଇଗଲା। ତାପରେ ଇନକେ ଆସ୍ଲା ପରେ ଦେବ୍ କହେଲେ ଯେ ପଢ଼ାମି, ମୁଇଁ ପଢ଼ାମି ବୋଲିଥିଲେ। ତ ଇନକେ ଆସ୍ଲା ପରେ ଆମେ ପଢ଼ାପୁଢ଼ି କିଛି ବି ନାଇଁ କଲି ନା। ତାପରେ ଆୟୁ ଦେହ ରହେଲା, ତାପରେ ଆୟୁ ହେଲା, ଆର୍ କାଣା ପଢ଼ବ ତାହେଲେ? ପଢ଼ା ତ ସବୁ ସରଲା। ଆର୍ ସେନ ତାପରେ CRP କାମ୍ କନି, ଯେନ୍ ଗ୍ରୁପ୍‌ର, SHG ଗ୍ରୁପ୍‌ର CRP କାମ୍ କଲି। ତାପରେ ସେନ କାମ୍ କଲା ପରେ କିନି ଆର୍ ହଁ, କାମ୍ ଗୁଟେ ତ କରୁଛେଁ, ଆର୍ ପଢ଼ି କରି କାଁ କର୍ମି ବେନି। ନାହେଲେ ସେତେବେଲେ ଯଦି ମୁଇଁ ପଢ଼ିଥିଲେ ବହୁତ୍ ଭଲ୍ ପଢ଼ି ପାରିଥିତି। ସେତେବେଲେ ଘରର୍ ହେତେ କାମ୍ ବି ନାଇଁ ହଉଥିଲା, ଆର୍ ଗୁଟେ ଛୁଆ ସକଲିବାଟା ବହୁତ୍ ବଡ଼୍ କଥା ନାଇଁ ସେ। ଆର୍ ମୋର୍ ଆୟୁ ବିଲକୁଲ୍ ବି ମତେ ନାଇଁ ଘାଣ୍ଟୁଥାଇ। ତାପରେ ସେତେବେଲେ ଚନା ଥିଲେ ଦାଁତ୍ ନାଇଁ, ଦାଁତ୍ ଥିଲେ ଚନା ନାଇଁ ବାଇ କଥା ନାଇଁ ହେସି କାଁ। ତାପରେ ସେନ କାମ୍ ଟିକେ ବାଇ କନି ତ ତାପରେ ଅଂଶିକା ଦେହ ରହେଲା। ଦେହ ରହେଲା ପରେ କିନି ଆର୍ କାହିଁ ସେ ପଢ଼ା ପଢ଼ି ପାରସି ନି କେଁ। ତ ସେ ଟିକେ ବଡ଼୍ ହେଲା ପରେ ପଢ଼ମି, ପଢ଼ମି, ପଢ଼ମି। ଯେତେବେଲେ ମୋର୍ ୟୁଟ୍ୟୁବ୍‌ର ଅର୍ନିଂ ହେଇ ବସଲା, ଅଂଶିକାକେ ସାୟଦ୍ 3 ବର୍ଷ ହଉଥିଲା କି 2-2.5 ବର୍ଷ କି 3 ବର୍ଷ ହଉଥିଲା, ଅର୍ନିଂ ହେଇ ବସଲା। ମୁଇଁ ଯେତେବେଲେ ପଢ଼ମି, ପଢ଼ମି ବୋଲି ଭାବଲି ନିକେ, ସେତେବେଲେ ତ ଇ ବର୍ଷେ କରିଦେମି, ଆର୍ ବର୍ଷେ କରିଦେମି, ଇ ବର୍ଷ ଫାଇନାଲି କିନି ମୁଇଁ ସାରୁଛେଁ, କାଁ କର୍ମି କହ? ଇଟା ବି କିନି ମୁଇଁ ଡେଲି କଣ୍ଟିନ୍ୟୁ କର୍ମି, ଡେଲି କଲେଜ୍ ଯିମି ବୋଲିକରି ଭାବ୍ନି। ତ ଦେବ୍ କହେଲେ ଯେ କିନି ନାଇଁ, ତମେ ଘରେ ରହିକରି ଏକ୍ଜାମ୍ ଦେଇ ପକାବ। ତ ମୁଇଁ କହେଲି ଯେ ନାଇଁ, ମୁଇଁ ଡେଲି ଯିମି, ମତେ ମାନେ ଶିଖବାର୍ ଅଛେ, ମତେ ଜାନବାର୍ ଅଛେ। ମୋର୍ ଗୁଟେ ହେଇ ଜିନିଷ୍ଟା, ଘରେ ଯେତେ ବି ପଢ଼ କିନି, ପଢ଼ାର କିଛି ମୂଲ୍ୟ ନାଇଁ ରହେବାର୍ ଲାଗ୍ସି। ଲେକିନ୍ ଆମେ ଯଦି ଯଉଛୁଁ, ଆଉଛୁଁ, ଲୋକର୍ ସାଙ୍ଗେ ମିଶୁଛୁଁ, କଥା ହଉଛୁଁ, ସେ ଉପରେ ଚର୍ଚ୍ଚା କରୁଛୁଁ, ସେ ଜିନିଷ୍ ହିଁ ବହୁତ୍ ଭଲ୍ ଶିଖାସି ଏନ୍ତା ଲାଗ୍ସି। ତାପରେ ଧୀରେ ଧୀରେ, ନାଇଁ, ଇନ ଫାର୍ଷ୍ଟ ଇୟର୍‌ରୁ ଆର୍ କାଏଁ ଯେ ଷ୍ଟାର୍ଟ କରବ, ସେକେଣ୍ଡ ଇୟର୍‌ରୁ ହିଁ ଷ୍ଟାର୍ଟ କରି ପକା, ସେକେଣ୍ଡ ଇୟର୍‌ରୁ ଚାଲୁ ଚାଲୁ ହେନ୍ତା ଚାଲୁଛେ ବେଲେ, ତାପରେ ହଁ, ଠିକ୍ ଅଛେ, ଏନ୍ତା ହେଲେ କରି ପକାମି, ଏନ୍ତା ପୁରା ଭାବ୍ନି। ଆରୁ ତାପରେ ଯିବା ଆସ୍ବା କର୍ମି କେତେ ଦିନ୍ ଏନ୍ତା ଭାବ୍ନି। ତାପରେ 8 ଦିନେ ଦୁଇ ଥର୍ ବି ଆନା ଜାନା କର୍ମି। ତାପରେ ଏକ୍ସ ରେଗୁଲାର ବାଲେ କି ଟୋଟାଲି ଆସ୍ବାଟା ମନା, ମାନେ ନାଇଁ ଆସ୍ବ, ଏକ୍ସ ରେଗୁଲାର ବାଲେ କିନି ବିଲକୁଲ୍ ବି ମାନେ ନାଇଁ ଆସ୍ବ। ତ ମୋର୍ ତ ହେଇଗଲା ଆରୁ କାଣା କହେମି ଆରୁ। ତ ତାପରେ କିନି ଦିନେ ଦିନେ ବି କେବେ କେବେ ଆସ୍ମି ବୋଲିକରି କହେଲା କି ନାଇଁ, ଆସ୍ବାର୍ ନାଇଁ ପଡ଼େ ତମକେ, ତମେ ଆସ୍ବାର୍ ନାଇଁ ପଡ଼େ ବଏଲା କି। ଆର୍ କାଁ କର୍ମି ତାହେଲେ? ଏଡମିସନ୍ ତ କରି ସାରିଛେଁ ଅଲରେଡ଼ି। ତାପରେ ମୋର୍ ପାଖେ କିଛି ଚାରା ନାଇଁ ନା, ତ ମୁଇଁ ଆର୍ ପଢ଼ି ନାଇଁ ଗଲି। ହଁ, ତ କିଛି ଏନ୍ତା ଜର୍ଣ୍ଣି ଥିଲା ମୋର୍, ଆରୁ ଇଟା ହିଁ ମୋର୍ ପହେଲାରୁ ଲାଷ୍ଟ ପତେ ଆଏଜ୍ ବି ହେଇ ସବୁ ଜିନିଷ୍ ଚାଲିଛେ। ବାକି ଆଗକେ ଭଗବାନର ଇଚ୍ଛା। ଆର୍ ମୋବାଇଲରେ ତ ଯେନ୍ କମେଣ୍ଟ କରିଥିଲେ SK ସାର୍‌ର ଦେଖିବେ ବୋଲିକରି, ତ ମୁଇଁ ଦେଖ୍ସି ଏଖା, ଆରୁ ସବୁ ଜିନିଷ୍। ଲେକିନ୍ ମୋବାଇଲରେ ଯେନ୍ଟା ପଢ଼ା ହେସି କି ନି, ଇଟା ପଢ଼ବା, ହେଟା ପଢ଼ବା, ରେଗୁଲାର ବାଲେକେ ପଢ଼ସି ଭାଇ, ଆମର୍ ଏକ୍ସ ରେଗୁଲାର ବାଲେକର୍ ଅଲଗା ହିଁ କ୍ୱେଶ୍ଚିନ୍ ଆସୁଛେ। ରେଗୁଲାର ଏକ୍ସ ରେଗୁଲାରର ସେମ୍ ସେମ୍ କ୍ୱେଶ୍ଚିନ୍ ନାଇଁ ଆସ୍ବାର୍। ମାନେ ମୁଇଁ ଅଲଗା ରେଗୁଲାର ବାଲେ ଛୁଆର ତ ମୁଇଁ ସିନ୍ଧେକେଲା କଲେଜର ନାଇଁ ଦେଖବାର୍, କ୍ୱେଶ୍ଚିନ୍ ପେପର୍ ନାଇଁ ଦେଖବାର୍, ଲେକିନ୍ ଆମର୍ ଝୁନୁ ମାନଙ୍କର୍ କ୍ୱେଶ୍ଚିନ୍ ପେପର୍ ପୁରା ଅଲଗା। ସେମାନଙ୍କର୍ଟା ଅଲଗା ଆର୍ ଆମର୍ଟା ଅଲଗା। ତ ସବୁ ସବୁ ଜାଗାର ଅଲଗା ଅଲଗା ହେଇଛେ କି, ବେଲେ ଅଲଗା ଅଲଗା କଲେଜର କ୍ୱେଶ୍ଚିନ୍ ଅଲଗା ଅଲଗା ହେଇଛେ କି କାଣା, ମୁଇଁ କହି ନାଇଁ ପାରେ କି ରେଗୁଲାର ବାଲେ ଆର୍ ଏକ୍ସ ରେଗୁଲାର ବାଲେକର୍ ଅଲଗା ଅଲଗା ହେଇଛେ, ମୁଇଁ କହି ନାଇଁ ପାରେ। ବାକି ଆମର୍ ଝୁନୁ ମାନଙ୍କର୍ଟା ପୁରା ଅଲଗା, ଆମର୍ଟା ପୁରା ଅଲଗା। ମୁଇଁ ଯାହା ପଢ଼ି କରି ଯାଇଥିମି ସେଟା କିନି ବିଲକୁଲ୍ ବି ନାଇଁ ଥାଏ, କାଁ କରବ କହ? ତାପରେ ଇନ କିନି ବସ୍ନି ଆରୁ ସବୁ କପଡ଼ା ତାକେ ଚହତି ପକାଲି ଆରୁ ଇନ ଫେର୍ ରଖିଦେଲି। ସବୁ ଚହତି ଚହତି କରି ଆୟୁ ଅଂଶିକାଟା ମନକେ ବେଗ୍‌ରେ ରଖିଦେଲି, ଆର୍ ଯେନ୍ ଯେନ୍ଟା ମାନେ ବାହାରେ ରଖବାଟା ମନକେ ବି ବାହାରେ ରଖିଦେଇଥିମି। ଇ ଚୌକିରେ ଗଦା ଗଦା, ସେ ଚୌକିରେ ଗଦା ଗଦା, ଘରର୍ କାମରୁ ତ ଫୁରସତ୍ ହିଁ ନାଇଁ ପାଏବାର୍ ନା, କାଁ କର୍ମା କହ? ଇଟା ହିଁ ବିଜି ଲାଇଫ୍ ଏ। ଘାଏ ଯଦି ଆରମ୍ଭ କରୁଛେଁ ବେଲେ ସରବାର୍ ନାଁ ହିଁ ନାଇଁ ନେବାର୍, ମୁଇଁ ହେଲେ କାଁ କର୍ମି? ତ ଆପଣମାନଙ୍କୁ ଆମର୍ ଭ୍ଲଗ୍ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟ କରବେ, ଆରୁ ପ୍ୟାରା ସା କ୍ୟୁଟ୍‌ଟା ଗୁଟେ କମେଣ୍ଟ କରବେ, କେନ୍ କେନ୍ ଜାଗାରୁ ଦେଖସନ୍ କମେଣ୍ଟ କରବେ, ଆପଣମାନଙ୍କର୍ ନାଁ କମେଣ୍ଟ କରବେ, ଆର୍ ପ୍ୟାରା ସା ପ୍ୟାରା ସା ଶାୟରୀ ଯଦି ଜାନିଛନ୍ ବେଲେ ଲେଖିକରି ମତେ ସେୟାର କରବେ, ରେସିପି ସେୟାର କରବେ। କମେଣ୍ଟ ବେଲେ ହେନ୍ତା ନାଇଁସେ ଯେ ହଁ, ଭେରି ନାଇସ୍, ବ୍ୟୁଟିଫୁଲ୍, ହେନ୍ତା ନାଇଁ ଥାଏ। କମେଣ୍ଟ ବେଲେ କିନି କମେଣ୍ଟ ଆପଣମାନଙ୍କୁ ଆର୍ ମତେ ଜୁଡ଼ସି ଯେନ୍ କମେଣ୍ଟ। ଆରୁ ମୁଇଁ ମୋର୍ ଭିଡ଼ିଓ ତ ସବୁ ଲୋକ୍ ଦେଖୁଛନ୍, ଲେକିନ୍ ମୁଇଁ ସବକେ ଦେଖି ନାଇଁ ପାରବାର୍ ନା। ତ ହେନ କିନି ପ୍ୟାରା ସା କମେଣ୍ଟ କରବେ, ଯେନ କି ଶାୟରୀ ଲେଖା ହେଇଥିବା, ଯେନ କି ରେସିପି ଲେଖା ହେଇଥିବା, ଯେନ କି ବହୁତ ଭଲ୍ ଭଲ୍ କଥା ଲେଖା ହେଇଥିବା, ହେନ୍ତା କମେଣ୍ଟ ମାନେ କରବେ, ଯେନୁ କି ଆପଣମାନକେ ଆର୍ ମତେ କିନି ସେ କମେଣ୍ଟଟା ଜୁଡ଼ବା, ଦୁଇ ଲୋକର୍ ମଝି ଗୁଟେ ସମ୍ପର୍କ ବନବା, ତ ହେନ୍ତା ଟାଇପ୍‌ର ଲେଖବେ। ତ କମେଣ୍ଟର ମତଲବ ଖାଲି ହେନ୍ତା ନାଇଁ ଥାଏ ଯେ ଭେରି ନାଇସ୍, ବ୍ୟୁଟିଫୁଲ୍, ହଁ, ହେତ୍କି ନାଇଁ ସେ। ତ ବସ୍ ସେଟା ଥିଲା କଥା। ତାପରେ ଇନ ଚହତି କରି ରଖିଦେଲି। ଏଇଥର ଗଡ଼ରେଜଟେ ଆନମି ନା କେ ବାଗି ଲାଗଲା ନା। ସବୁଥର ମୁଇଁ ଭାବସି ବାକି ଲେକିନ୍ ନି ଆନେ। ପହେଲା କିନି ମୁଇଁ ଗୋଲ୍ଡର ହାର ବନାମି, ତାପରେ ଯାଇକରି ଗଡ଼ରେଜ କଥା ଭାବମି ନି କେଁ। ଆଏଜ୍ କାଏଲ୍ ସୋର୍ ପାଇଛନ୍ କେଁ ସୁନା ଭରି କେତେ ଟଙ୍କା ହେଇଛେ? ଆପଣମାନଙ୍କର ସାଇଡ୍ କେନ୍ ଏରିଆରୁ ଦେଖୁଛନ୍ ଆର୍ ନିଜର୍ ଏରିଆରେ କେତେ ଟଙ୍କା ସୁନା ଭରି ହେଇଛେ, କାହେ ମତେ କମେଣ୍ଟ କରି କରି କହେବେ। ଘିନବାର୍ ନାଇଁ ନା ବଲ ତ, ବସ୍ ଜାନବାର୍ ସକ୍ ଅଛେ। ଆର୍ କେନ ଆମେ ଘିନି ପାରମୁ ବୋଲଛ। ଅକାତ୍ ବାହାର୍ ହେଇଛନ୍। ତାର୍ ପରେ କିନି ଟିକେ ବାଗି ବସ୍ନି, ଟିକେ ବାଗି ଲେଖ୍ନି, ତାପରେ ମେହେନ୍ଦି ଟିକେ ରଚେନି। ମତେ କିନି ମେହେନ୍ଦିର ମାନେ ବାସ୍ନା ଏନ୍ତା ଲାଗ୍ସି ଯେ କିନି ବହୁତ ଭଲ୍ ଲାଗ୍ସି। ତାର୍ ପରେ କିନି ମତେ ଲାଗ୍ଲା ଭୋକ୍, ଆର୍ କାଏଁ କର୍ମି କହ, ଦେବ୍ ତ ଆସ୍ବାର୍ ନାଇଁ ତାଲି। ତ ସେମନକେ ଜଗି ଜଗି ମତେ ଲାଗିଗଲା ଭୋକ୍। ତ ଇଟା ନନୀ ଘରେ ଦେଇଥିଲେ ମିଠା ପିଠା, କାନମୁଡ଼ା କାଁ କାଣା ଦେଇଥିଲେ। ତ ମୁଇଁ ଦୁରା ବାଗି ଝପେ ପକାସି, ଖାଇବାରେ ମତେ ଟିକେ କଣ୍ଟ୍ରୋଲ ନା ହୁଏ। ତ ଟିକେ ବାଗି ଖାଇକରି ଜଗ୍ସି, ତାପରେ ଟିକେ ବାଗି ପଢ଼୍ସି, ତାପରେ କଥା ହଉଛେଁ। ଆରେ ତମେ କେନ୍ ଏକ୍ଜାମ୍ ଦଉଛ ବୋଲିକରି, ବୋର୍ଡ଼ ଏକ୍ଜାମ୍ ମାନେ +2 ସେକେଣ୍ଡ ଇୟର୍‌ର ଫାଇନାଲ୍ ଏକ୍ଜାମ୍, ଆରୁ ଇଟାର୍ ପରେ କାଣା କରବ ବୋଲଛନ୍। ତ ମୁଇଁ ହେନ୍ତା କିଛି ନାଇଁ ଭାବବାର୍ ତାଲି, ଆଗରୁ ଭାବିଥିଲି ନର୍ସିଂ କରମି ବୋଲିକରି, ଲେକିନ୍ ଇଛନ୍ ବେଲେ କିଛି ବି ହେନ୍ତା ନାଇଁ ଭାବବାର୍ ତାଲି ବୋଲ ତ। ଆରୁ ବେଲେ ଜାନୁଛ ଆମର୍ ଘରର୍ ପରିସ୍ଥିତି ବହୁତ ଖରାପ। ଦେବ୍ ମୋର୍ ସାଙ୍ଗେ ଯନ୍ ନାଇଁ ଆରୁ ମତେ ଏଖଲା ଛାଡ଼ନ୍ ନାଇଁ, ତ ହେନ୍ତା ଟାଇପ୍‌ର। ତାର୍ପରେ +2 ବୋର୍ଡ଼ ଆରୁ ମେଟ୍ରିକ୍ ବୋର୍ଡ଼ ନାଇଁ ସେଇଟା। ତ ଦୁଇଟା ଏକ୍ଜାମ୍ ସରିଛେ ଆରୁ ଚାରିଟା ବାକି ଅଛି। ତ ହେଥିଲାଗି ଆମେ ଘରକେ ଆସ୍ମି, ଘରର୍ କାମ୍ କିଛି ସାରିଦେମି ଆରୁ ଆସ୍ମି ବୋଲିକରି। ତ ଯିମୁ ନା କାଲି ପରଦିନକେ ବଲ ତ। ଆରୁ ଇନ ଥିଲା ପଢ଼ି ବିଲକୁଲ ନାଇଁ ହେବାର୍, ଘରର୍ କାମରୁ କିନି ଫୁରସତ୍ ହିଁ ନାଇଁ ପାଇବାର୍। ଆରୁ ଘରର୍ କାମ୍ କଲା ପରେ କିନି ଥକା ଲାଗି ଯାଉଛେ, ହେନ କିନି ମୁଇଁ କିଛି କାମ୍ ବି ନାଇଁ କରୁଥିଲି କିନି ହେଥିଲାଗି। ତ ଏବେ ଯାଏସି ଟିକେ ଖାଏମି, ଆର୍ ଖାଇ ସାରିଲା ପରେ ଗୁପଚୁପ୍ ଟିକେ ବନାମି ଆଜି ବୋଲଛେ। ତ ଆର୍ ଗୁଟେ ଏକ୍ଜାମ୍ ଅଛେ ହିଷ୍ଟ୍ରି, ଆର୍ ହିଷ୍ଟ୍ରି ହେତେ ହାର୍ଡ ନି ଲାଗବାର୍। ଆରୁ କେନ୍ତା କରି ଦଉଛ ତମେ, ପଢ଼ାପଢ଼ି ତ କିଛି କରି ନାଇଁ ପାରୁଥିବ ଇହାଦେ ବୋଲିକରି, ଏକ୍ଜାମ୍ କେନ୍ତା ଦଉଛ ବୋଲି କହୁଥିଲେ। ତ ପଢ଼ାପଢ଼ି ତ କରୁଛେଁ, ନାଇଁ ପଢ଼ି କରି ରାସ୍ତା ନାଇଁ ନା, ଆରୁ ଯେନ୍ତା କରି ବି ମୁଡ଼ିକେ ଢୁକାବାକେ ପଡୁଛେ। କେନ୍ଥିର୍ ଲାଗି କି 1% ବି କପିର ଚାନ୍ସ ନାଇଁ କି କାହାନୁ ଆଶ୍ ରଖବାଟା ବି ନାଇଁ ସେ। ତ ଯାହା ନିଜର୍ ହାତେ ହଉଛେ, ହେଇଟା କରି ପକାବାଟା। ତ ହେଥିଲାଗି ଆରୁ କପି କରି କରି ପାସ୍ କରିଛେଁ ବୋଲିକରି ମୁଇଁ ନାଇଁ କହେଁ, ଆରୁ ହଉଛେ ବୋଲି ବି ନାଇଁ କହେ, କାରଣ ହେବାର୍ ହିଁ ନାଇଁ। ଆରୁ କାଣା କହେମି, ଇଥର ପୁରା ମାନେ ମେଟ୍ରିକ୍ +2 ବହୁତ ହାର୍ଡ ହେଇଯାଇଛେ। ତ ହେଇଟା କଥା ଏ। ବାକି ଯେନ୍ତା ବି ପାର୍ ହେମା, ଆରୁ ଯଦି ମୁଡ଼୍ ଭିଜେଇଛୁଁ ଆରୁ ବାଲ୍ ଖୁରାବାକେ ଡରମୁ ନା କହ, ତ ଯେନ୍ତା ହେଲେ ବି କର୍ମା ଆରୁ କାଣା ତାଲେ। ବାକି ଇଟା କିନି 100% ମୁଇଁ ଲେଖି ଦଉଛେଁ, 1% ବି ସିନ୍ଧିକେଲା କଲେଜରେ କପି ନା ହେବାର୍। ବାକିର କଥା ମୁଇଁ ନା କହିପାରେ। କାରଣ ଆମେ ଯେନ ଲେଖୁଛୁଁ କି ଯେନ ଏକ୍ଜାମ୍ ଦଉଛୁଁ, ହେନ ତ ବିଲକୁଲ୍ ନା ହେବାର୍। କଣ କରସି କବାଡ଼ି। ତ ମୁଇଁ ଯାଏସିଁ ଖାଇ ଯାଉଛେଁ, ଆରୁ ତାପରେ ନେକ୍ସଟ ଭ୍ଲଗ୍ ଭିଡ଼ିଓରେ ଦେଖା କରମି। ଇନକେ ଆସବାର୍ ଇଟା ହିଁ କାରଣ ଯେ ପଇସା ଦୁରା ଅର୍ନିଂ ହେଇଯିବା ବୋଲି। ପଇସା ବହୁତ ହି ଜରୁରୀ ଏ। ଏଥର ମୋର୍ ପଇସା କିନି ବହୁତ ପ୍ରୋବ୍ଲେମରେ ପଡ଼ିଯାଇଛେ, ମାନେ କାଣା କହେମି ଆରୁ। ମତେ କିନି 19 ତାରିଖ ଦିନ ମେଲ୍ ଆସ୍ଲା ଯେ ତମର ଅପଡେଟ୍ କରି ପକ, ଆରୁ ତମର ଯେନ୍ ଟ୍ୟାକ୍ସ ଇନଫୋ ନାଇଁ କେଁ ସେଟା ଅପଡେଟ୍ କରି ପକ ବୋଲିକରି। ତ ମୁଇଁ କିନି ଧ୍ୟାନ ନାଇଁ ଦେଲି, ଇଂଲିଶ ଅଛେ ବହୁତ ଭଲସେ ପଢ଼ମି ବୋଲି କରି କିନି ଧ୍ୟାନ ନାଇଁ ଦେଲି। ତାପରେ ଯେନ୍ ଦିନ ଅର୍ନିଂ ପଇସା ପଡ଼୍ସି 22 ତାରିଖ ଦିନ, ତ 12 ରାତିର୍ ବାଜିଗଲା, ମୁଇଁ ଇଛନ୍ ମେଲ୍ ଆସ୍ବା, ଇଛନ୍‌କେ ମେଲ୍ ଆସ୍ବା, ତାପରେ କିନି ରାତିର୍ 12 ବାଜିଲା ପରେ ଦେଖିଲି ଆସ୍ଲା ନାଇଁ, 22 ତାରିଖ ଦିନର କଥା। ତାପରେ ଯେତେବେଲେ ଦେଖିନି ଯେ ସତେ ମୋର ଅପଡେଟ୍ ମାଗୁଛି, ଆରୁ ମୁଇଁ ସେ ଅପଡେଟ୍ ହିଁ ନାଇଁ କରବାର୍, ତ ମୋର ଏଥର ଅର୍ନିଂ ପଇସାଟା ଅଲଚି ଗଲା। ଇଟା ହିଁ ଟେନସନ୍‌ର ଜିନିଷ୍ ଥିଲା। ବାକି ମାସେ ନାଇଁ ପଡ଼ଲେ ଆର ମାସେ ତ ପଡ଼ିଯିବା, ହେ କି ନି? ତ ଚାଲନ୍ ଫିର୍ ରହେସି। ଆଜ୍ ଫିର୍ ଆନିଛେ ମୋର୍ ଆୟୁ ମାଛ୍, ଆରୁ କେନ୍ତା କରମି ଯେ କିଜାନି। ଭାତ୍ ଖେମି ବୋଲି ଯେନ୍ତି ରଖିଥିନି, ଯେନ୍ ଖୁରିକେ ଧୁଇ କରି, ସେ ଖୁରିରେ ହିଁ ମାଛ୍‌କେ ପକେଇଛି। ଇସ୍। ଆଖି ଗରାମେ ଅଛି। ମୁଇଁ ତ ନି ଜାନେ, ବାପାକେ କହେମି ଆଖି ଦିଅ ବୋଲିକରି।